ହେ ଗାଇସ୍, ଆସିଥିନୁ ଗୁଟେ ନୂଆ ଖୋଲ ଦେବାର୍ ଲାଗି। ଆଉ ସାଉଣ୍ଡ ଶୁନ, ଦେଖ କେନ୍ତା ମସ୍ତ ବନା ହେଇଛେ। ଦେଖ, ପୁରା ମସ୍ତ ବନା ହେଇଛେ। ଆଉ ଯେନ୍ ମାନେ ବି ଆନି ଆବାର୍ ଲାଗି କି ପୁରୁଣା ଖୋଲ ମାନକେ ଯଦି ବନାବାର୍ ଲାଗି ଦେବେ ବେଲେ ଇନ ଦେଇ ପାରବେ। ଆଉ କଣ୍ଟାକ୍ଟ କରବେ ବେଲେ ମୁଇଁ ସ୍କ୍ରିନରେ ନମ୍ବର ଦେଇଦେମି, ତ ଆପଣ ମାନେ ଫୋନ୍ କରି ବି କହିପାରବେ। ବୋରଗାଁ, ଯେନ୍ଟା କି ଆମର ରୁପ୍ରା ରୋଡ। ରାଜା ଆସିଛନ୍ ଇନ ଆଗଲପୁରରୁ ଆସିକରି। ଦେଖ, ଗୁରୁ କହିଦେଲେ, ଶୁନଲ। ମୃଦଙ୍ଗ କିଙ୍ଗ ରାଜା, ତାଙ୍କର ନାଁ ବି ରାଜା, ତାର ଖୋଲ ବି ରାଜା ପୁରା। ପୁରା ନେଲ ବେଲେ କେବେ ବି ପାସରି ପାସରି ନାଇଁ ପାର। ତ ଦେଖ ଗାଇସ୍, ଯେନ୍ ମାନେ ବି ଆସବାର୍ ଲାଗି ଚାହୁଁଛ ବେଲେ ମୁଇଁ ସ୍କ୍ରିନରେ ନମ୍ବର ଦେଇଦେମି। ଆଉ ଦେଖ ଇଟା। ଛାଁଲାଟା। ଦେଖ, ଏଟା 3 ବର୍ଷ ହେଲା ନା ସେ ଖୋଲ। ଦେଖ, ଇଟା ଏବେ ରିପେୟାରିଂ କରୁଁ ପୁରା। ଆଉ ଦେଖ କେନ୍ତା ମସ୍ତ ବନେଇଛନ୍। ଆଉ ଏବେ ନେଇକରି ଯିମୁ। ଏଟା ତାକର ଘର। ଆଉ ଆସବା ବେଲେ ଇ ରାସ୍ତା ଅଛେ, ଯେନ୍ଟା କି ଫାଟକ, ରୋପଡ଼ା ରୋଡରୁ ସିଧା ଯଦି ପଲେଇ ଆସବା ବେଲେ ଫାଟକ ଅଛେ। ଆଉ ଫାଟକ ଲଙ୍କିକିନା ଘରକେ ଆସବାକେ ପଡ଼ସି। ଯଦି ପାଖେ ଆଖେ ପଚରେଇ ଦେବ ବେଲେ ବି କହିଦେବେ। ଆଉ ଇଟା ଦେଖ, ପୁରୁଣା ଖୋଲ ମାନକେ ବନାବା ଲାଗି ଦିଆ ହେଇଛେ, ନି ବନାବା। ଆଉ ସେଟା ଆମର୍ ଖୋଲ ମାନେ ଅଛି ଇଆଡ଼େ। ଇଟା ଆମର୍ ନୂଆ ଖୋଲ। ଆଉ ଇଟା ହେଲେ ଆମର୍ ଗୁରୁ ଗୁଟେ। ଆଉ ମୁଇଁ ଦେଖଉଛେଁ, ଦେଖ ଭିତରେ କେନ୍ତା ମସ୍ତ ଅଛି, ଖୋଲ ମାନେ ବନାଲାଟା ନୂଆଟା ମାନେ ଅଛି। ଦେଖ। ଏଟା ଆମର୍ ଯେତେ ବି ପୁରୁଣା ଖୋଲ ମାନେ ରିପେୟାରିଂ କରବା ଲାଗି ଦେଇଛନ୍, ଏଇଟା ସବୁ ଅଛି। ତ ଆଉ କାଣା ଦେଖିଲେ ଆପଣମାନେ ବି ଆସନ୍ ଦିନେ, ଆଉ ଏଇ ଜାଗାରେ କଣ୍ଟାକ୍ଟ କରନ୍, ଆଉ ଭଲସେ ବନଉଛନ୍ ମୋର୍ ଜାଣବାର୍ ହିସାବେ, କାଏଁ ଯେ କି ଆମେ ବି ଏଇ ଜାଗାରୁ ହିଁ ରିପେୟାରିଂ କରିକିନା ନେସୁଁ। ତାକର୍ ନାଁ ଯେନ୍ତା କେ ତାକର୍ କାମ୍ ବି ହେନ୍ତା, ରାଜା ପୁରା, ପୁରା ରାଜା। ତ ଆଉ କାଣା ଦେଖିଲେ ଆପଣମାନେ ବି ଭିଜିଟ୍ କରନ୍, ମୁଇଁ ସ୍କ୍ରିନ୍ରେ ନମ୍ବର ଦେଇ ଦେଇଛେଁ, ଠିକ୍ ଅଛେ।